ହେଲୋ ଗାଇସ୍, ଆଜିର ଭିଡିଓ ମୁଇଁ ଷ୍ଟାର୍ଟ କରୁଛେଁ। ସକାଲୁ ଆମେ ଉଠନୁ ଆଉ ମୁଇଁ କାମ୍ କବାଟ୍ ଟିକେ ସାରିଦେନି, ଆଉ ତାରପରେ ମୋର୍ ଭାଇ ଆଉ ମୁଇଁ ଇଟା ମହୁଲ୍ ବାହାର୍ କରି କରି ଶୁଖଉଛୁଁ। ମହୁଲ୍ ବି ଟିକେ ରଖି ରଖି ଖରାପ୍ ହେଇଯାଇଥିଲାନ। ଦେଖିପାରୁଥିବେ ମହୁଲ୍ର ଅବସ୍ଥା ଇଟା କେନ୍ତା ହେଲାନ ଯେ, ବଏଲେ ଭାବନୁ ଟିକେ ଶୁଖେଇ ଦେସୁଁ ଏଚକା ବୋଲିକରି। ମହୁଲ୍ ମୁହୁଲା ଇଟା ଶୁଖେଇ ସାରନୁ କି ଇଆଡ଼େ ଯେ ମେଘ ଉଠେଇ ଦେଲାନ। ଫାଲେକେ କ୍ଲିୟର୍ କରିଛେ ବେଲେ ଫାଲେକେ ମେଘ ଉଠେଇ ଦେଇଛେ। ଇଆଡ଼େ ଯେ ଡର୍ ଡର୍ ଲାଗୁଛେ, ଶୁଖାସୁଁ ନି ଶୁଖାସୁଁ ବୋଲିକରି ଡରେ ଡରେ ଶୁଖେଇ ଦେଇଛୁଁ ଇଟା। ତ ଯେନ୍ତା କି ଦେଖଲ, ଆଜ୍ ସକାଲେ ମୋର୍ ଦିଦି ବ୍ଲଗ୍ଟା ଷ୍ଟାର୍ଟ କରିଛେ, ଆଉ ମୁଇଁ ଷ୍ଟାର୍ଟ କରିଛେଁ ଇଟା ସନ୍ଧ୍ୟାରୁ। ଆମେ ଦୁହି କକା ପୁତୁରା ବାହାରି ପଡ଼ନୁ ଆମର୍ ଗାଁର୍ ଫିଲ୍ଡକେ ଖେଲି ଯିବାର୍ ଲାଗି। ଆମର୍ ଆଘରୁ ସବୁ ପିଲା ପଲେଇ ଯାଇଥିଲେନ, ଆମେ ଖାଲି ଲେଟ୍ ହେଇଯାଇଛୁଁ। ଟିକେ ଟିକେ ଲେଟ୍ ହେଲେ ବି ଚଲି ଯାଏସି, ବାକି ଆମେ ଏତେ ଲେଟ୍ ହେଇଯାଇଛୁଁ ଯେ ଆମର୍ ଯିବାର୍ ଆଘରୁ ଗୁଟେ ମ୍ୟାଚ୍ ସାରି ଦେଇଥିଲେନ। क्या बात कर रहे हैं? ଇ ଯେନ୍ ଧାନ୍ ଚାଷ୍ କରାହେଇଛେ, ଇଟାକେ ଟିକେ ଦେଖ। ଖରା ମାସେ ଯେନ୍ ଧାନ୍ ଚାଷ୍ କରିଥିଲେ, ସବୁ ଲୋକମାନେ କାଟି କୁଟା କରି ତାକର୍ ଘରେ ରଖିକରି ସେ ଧାନ୍କେ ବିକି ବି ସାରଲେନ। ହେଲେ ଇମାନେ ଏଇ ଦିନ୍ ତକ୍ କାଟବାର୍ ନାଁ ନି ଧରବାର୍ ତେ। ଛାଡ଼, ସେମାନକର୍ ଧାନ୍ ସେମାନେ ଜାନବେ ନ, ଆମେ ସେଥିରେ ମୁଡ଼୍ ଖେଲି କରି କାଣା କରବାର୍ ଅଛି। ଇଟା ଖେଲଲା ବେଲର୍ ଭିଡିଓ ନି ସେ, ଇଟା ଖେଲି ଖୁଲା କରି ଘରକେ ଗଲା ବେଲର୍ ଭିଡିଓ ଏ। କାଏଁ ଲାଗି ଖେଲଲା ବେଲେ ଭିଡିଓ ବନାଲେ ମିସଫିଲ୍ କରୁଛେ ବୋଲେ ମତେ ଖେଦି ଦେବେ।